ଆଜ୍ଞା ନମସ୍କାର, ମୁଇଁ ଆପଣମାନଙ୍କର ହାସ୍ୟ କବି ହିମାନ ବାଗ। ଆପଣମାନଙ୍କର ପାଖକେ ଫେର୍ ଘାଏ ଗୁଟେ କବିତା ନେଇକରି ଆଇଛେଁ। କବିତାର ନାଁ ଫୁସ୍ପୁନି। ଫୁସ୍ପୁନି ଆସ୍ଲା, ଆସ୍ଲା ଫୁସ୍ପୁନି, ଆରେ ଆଜିର୍ ଲାଗି ସବୁ ଜାଗା, ସବୁ ଯୁଗାଡ଼ ପାତି, ଆରେ ଘରକେ ଆନଲେ ନ ଘିନି। ସକାଲୁ ସକାଲୁ ଉଠି ପିଲା ଛୁଆ ମାଗି ଗଲେ ନ ଛେରଛେରା, ଗାଁ ଆଜି ଗହଲି ହେଉଛେ ଗଲି ଗଲି ପରା ପରା। ହଲେ ପିଲା ଆଜି ପୁରସତ୍ ହେଲା, ହଲ୍ ଚରକେ ଗଲା ପାଶ୍ରି, ହେଲା ଆଜି ଦିନୁ ତାର ଛୁଟି, କାମ୍ ଧାମ୍ ଆର୍ କରି ନେଇ ଯାଏନ, ସକାଲୁ ସକାଲୁ ଉଠି, ଆରେ ସକାଲୁ ସକାଲୁ ଉଠି। ଜମିନ୍ ଭଟା ଗାଈ ଗୋରୁ ଚାଷୀ, ସଭେ ତ ହେଲେ ଆଜି ଫିରି। ଜମିନ୍ ଭଟା ଗାଈ ଗୋରୁ ଚାଷୀ, ସଭେ ତ ହେଲେ ଆଜି ଫିରି। ସକାଲୁ ବନେଇ ଖାଉଛନ୍ ସଭେ ପିଠା ମିଠା ଆର୍ ଖିରି ପୁରୀ। ମେଲଛା କଟା, ବେସର ବଟା, ସଭେ କରୁଛନ୍ ଚୁଟକୁ ଚୁଟା, ଆରେ କରୁଛନ୍ ସଭେ ତିଆର୍। ପିଲାମାନେ ମିଶି ଭୁଜି କରି ଯାଉଛନ୍ ହେଇକରି ସାଙ୍ଗ୍ ୟାର୍। କିଏ ଆନୁଛେ ବଏଲର୍ ତ ଭାଇ, ଆରେ କିଏ ଆନୁଛେ ଦେଶୀ, କିଏ ଆନୁଛେ ବଏଲର୍ ତ ଭାଇ, କିଏ ଆନୁଛେ ଦେଶୀ। ଦେଶୀ ହଉ କି ବିଦେଶୀ ହଉ, ସବକେ ଖାଏମା ଠେସି, ଆରେ ସବକେ ଖାଏମା ଠେସି। ଆରେ ଛେଲ୍ ଗର୍ରା ବଏଲର୍ ଦେଶୀ କହୁଛନ୍, ଆରେ ଆମକେ ଠେସି ତୁମେ ହେଉଛ ଖୁସି। ଆରେ ଛେଲ୍ ଗର୍ରା ବଏଲର୍ ଦେଶୀ କହୁଛନ୍, ଆରେ ଆମକେ ଠେସି ତୁମେ ହେଉଛ ଖୁସି। କାଏଁ ଦୋଷ୍ କଲୁ, କାଏଁ ଦୋଷ୍ କଲୁ ଆମେ, କାଏଁ ଦୋଷ୍ କଲୁ ଆମେ, ତୁମର୍ ଖୁସିର୍ ଲାଗି ଜୀବନ ଯାଉଛୁ ଆମେ। ଆରେ ଆମକେ ଠେସି ଖୁସି ହେଉଛ ରେ ତମେ, ଆରେ ଆମକେ ଠେସି ଖୁସି ହେଉଛ ରେ ତମେ। କାଏଁ ଦୋଷ୍ କଲୁ ଯେ, କାଏଁ ଦୋଷ୍ କଲୁ ଯେ ଆମେ? ଆମକେ ଠେସୁଛ ତମେ, ଆର୍ ତମେ ହେଉଛ ଖୁସି। ଆରେ ତମେ ଅଛ ଖୁସି ଖାସିରେ, ଆମେ ହେଉଛୁଁ ଦୁଖୀ, ଆରେ ଆମେ ହେଉଛୁଁ ଦୁଖୀ। ଆଜ୍ଞା, ଇ ଚ୍ୟାନେଲ୍କେ ଫେର୍ ଭଲ୍ ଲାଗଲେ ସବସ୍କ୍ରାଇବ୍ କରବେ, ଲାଇକ୍ କରବେ, ସେୟାର କରବେ। ଧନ୍ୟବାଦ। ଆପଣମାନଙ୍କର କବି ହିମାନ ବାଗ।